ଆଜି ଆଇଛୁଁ ଆମେ ଜେଡି ସମ୍ବଲପୁରୀ ବସ୍ତ୍ରାଳୟ। ଇଟା ଅଛେ ଆପଣମାନେ, ମୁଇଁ ଇନୁ ଲୋକେସନ୍ ଆପଣମାନଙ୍କୁ ଫାର୍ଷ୍ଟ ଦେଖେଇ ଦଉଛେଁ। ଇଟା ହେଲା ସପ୍ ଜେଡି। ଆଉ ଇଟା ହନୁମାନ ମନ୍ଦିର ଦେଖିପାରୁଥିବେ, ହନୁମାନ ମନ୍ଦିର ଅଛେ, ଇଟା ହନୁମାନ ମନ୍ଦିର। ଆଉ ତଲେ ବୁକ୍ ଷ୍ଟୋରଟେ ଅଛେ, ବୁକ୍ ଷ୍ଟୋର। ଆପଣମାନେ ଇଟା NH ଦେଖିପାରୁଥିବେ ସିଆଡ଼େ, ଇଟା ସମ୍ବଲପୁର ରାସ୍ତା, ଇଆଡ଼ୁ ସମ୍ବଲପୁର ଆସବେ। ଆଉ ଇଆଡ଼େ ଅଛେ ବରଗଡ଼ ରାସ୍ତା। ହେଲା, ବହୁତ ସୋର ହଉଛେ ବାହାରେ, କାଣା ଭିଡ଼ିଓ ବନାମା। ତ ଚାଲୁନ୍ ଭିତରକେ ଯିମା। ଇଟା ତାଙ୍କର ହ୍ୟାଣ୍ଡଲୁମ୍ ଅଛେ। ଆଜିକା ଯେନ୍ତା ସମ୍ବଲପୁରୀ ଡେ ସ୍ପେଶାଲ ଦେଖମା ଆମେ ସମ୍ବଲପୁରୀ ଦିନ ଲାଗି। ଅଲରେଡ଼ି ଫେସବୁକ୍ରେ ଭିଡ଼ିଓ ପଡ଼ି ସାରିଲାନ, ଦେଖିପାରୁଥିବେ, ଇଟା ଥାନ କପଡ଼ାର ପୁରା ସ୍ପେଶାଲ ଭିଡ଼ିଓ ପଡ଼ିଛେ। ଆଉ ଇନ ସବୁ ଶାଢ଼ୀ କଲେକ୍ସନ୍ ମାନେ ବି ବହୁତ ସୁନ୍ଦର ରହେସି। ଦେଖିପାରୁଥିବେ, ଶାଢ଼ୀର ବହୁତ ସାରା ଅଛେ, ସପ୍ଟା ଶାଢ଼ୀ ହେଲା, ମାଛ ବର୍ଡ଼ର ହେଲା, ସବୁ କିଛି ଅଛେ, ବହୁତ ସୁନ୍ଦର ସୁନ୍ଦର। ଇନ ଡ୍ରେସ୍ ମାନେ ବି ରହୁଛେ, ଡ୍ରେସ୍ ପିସ୍ ମାନେ ବି ରହୁଛେ। ବଟ୍ ଆଜିକା ଆମେ ଯେନ୍ଟା କି ଡ୍ରେସ୍ ପିସ୍ ମାନେ ଦେଖମା, ହେଲା, ସମ୍ବଲପୁରୀ ଡେ ଲାଗି ସ୍ପେଶାଲ ଯେନ୍ଟା ରହେବା। ଦେଖିପାରୁଥିବେ, ମ୍ୟାଡ଼ାମ୍ ଦେଖାବେ। ମ୍ୟାଡ଼ାମ୍, ଆପଣଙ୍କର ନାଁ କାଣା? ମୋର୍ ନାଁ ରିଙ୍କି ମେହେର। ଆପଣଙ୍କର ନାଁ? ମୋର୍ ନାଁ ମଧୁସୂଦନ ମେହେର। ତ ଇଟା ଯେନ୍ଟା କି ଆମର କମ୍ପ୍ୟୁଟର ସେଣ୍ଟର ଥିଲା ଫାର୍ଷ୍ଟ। ଏଟା ଜେଡି କମ୍ପ୍ୟୁଟର ବାବଦରେ ନାଁରେ ସମସ୍ତେ ଜାଣିଛନ୍। ଆଚ୍ଛା। ମତେ। ଆଚ୍ଛା। ଆଉ ଇ ଉପରେ ଆଧାର କାର୍ଡ ବି ଚାଲିଥିଲା। ଆଚ୍ଛା। ଆଉ ଷ୍ଟୁଡିଓ ବି ଅଛେ ଆମର। ଠିକ୍, ଠିକ୍, ଠିକ୍। କାମ ବି ଚାଲିଛେ, ଅନଲାଇନ୍ କାମ। କାମ ବନ୍ଦ ନାଇଁ ହେବାର୍ ତେ। ଷ୍ଟାଫ୍ ରଖି ଅତାବିରା ଲୋକାଲ ଲୋକ୍ ସବେ ଜାନିଛନ୍। ସମସ୍ତେ ଜାନିଛନ୍। ସବେ ଜାନିଛନ୍। ତ ଠିକ୍ ଅଛେ, ଆଜିକା ଦେଖମା ଯେ ଇଟା ଥାନ କପଡ଼ା ଦେଖମା, ହେଲା। ଆଉ ଇଟା ଡ୍ରେସ୍ ପିସ୍ ଅଛେ, ଡ୍ରେସ୍ ପିସ୍ ଦେଖମା। ଡ୍ରେସ୍ ପିସ୍ ମାନେ ଇଟା କେତେରୁ ଷ୍ଟାର୍ଟ ହେବା? ଇଟା 3000, 4000। ଇଟା ଟିକେ ଉଞ୍ଚା ରେଟ୍ରେ ଅଛେ ନା, ବଢ଼ିଆ ବଢ଼ିଆ ପିସ୍ ମାନେ ଅଛେ। ତ ଦେଖମା, ଏବେ ଦେଖୁନ୍ ମ୍ୟାଡ଼ାମ୍। ଏଇଟା ଗୋଟେ କଲର୍ ଦେଖିଲେ। ସବୁ ପିଓର ହ୍ୟାଣ୍ଡଲୁମ୍ ଆଉ ବହୁତ ସୁନ୍ଦର କଲେକ୍ସନ୍ ଦେଖିପାରୁଥିବେ, ହେଲା। 120 ସୂତାରେ ଆସବା। 120 ସୂତା। ଏଇଟା ଦେଖୁନ୍, ତାର ଉନ୍ନି ଆସବା, ଏଇଟା ତାର ବଡି ଆସବା, ଏଇଟା ତାର ପ୍ୟାଣ୍ଟ ଆସବା, ବହୁତ ବଢ଼ିଆ। 4300 ଏଇଟା। 4300 ପଡ଼ବା। ଏଇଟା ଦେଖୁନ୍, ରେଡ୍ କଲର୍ରେ ଟିକେ ଅରେଞ୍ଜ ବି ମିକ୍ସ ଅଛେ, ଏଇଟା ବି ବହୁତ ସୁନ୍ଦର। ଆଉ କେତେ ସୁନ୍ଦର ଲାଗୁଛେ, ବ୍ଲାକ୍ ସାଙ୍ଗେ ମିକ୍ସ ଅଛେ। ଆଉ ତାର ପ୍ୟାଣ୍ଟ ବ୍ଲାକ୍ ଆସବା, ରେଡ୍ ତାର ବଡି ଅଛେ। ଏଟାର ରେଟ୍ ହଉଛେ 4000 ଟଙ୍କା। 4000 ଟଙ୍କା। ଅନଲାଇନ୍ ବି ଅର୍ଡ଼ର କରିପାରବେ, ତ ନମ୍ବର ଯେନ୍ଟା ସ୍କ୍ରିନ୍ରେ ଆସବା, ସେଥିରେ ଅନଲାଇନ୍ ବି ଆପଣ ଅର୍ଡ଼ର କରିପାରବେ। ଏଇଟା ଦେଖିପାରୁଥିବେ, ବ୍ଲୁ କଲର୍ କହିପାରମା ଆମେ, ବ୍ଲୁର ଆଞ୍ଚଲ ସାଙ୍ଗେ ରେଡ୍ର କମ୍ବିନେସନ୍, ତାର ପ୍ୟାଣ୍ଟଟା ରେଡ୍ ଆସବା, ବହୁତ ସୁନ୍ଦର। ଏଇଟା ଦେଖିପାରୁଥିବେ, ପାଖୁ ଟିକେ ଦେଖେଇ ଦିଅ, ବହୁତ ସୁନ୍ଦର କଲେକ୍ସନ୍। ଏଇଟା କେତେ ପଡ଼ବା? ଏଇଟା ବି ଏଇଟା ବି 4000। 4000 ପଡ଼ବା। ବ୍ଲାକ୍ ପ୍ୟାଣ୍ଟ ଆସବା, ବ୍ଲାକ୍ ପ୍ୟାଣ୍ଟ ସାଙ୍ଗେ ତାପରେ ପିଙ୍କ କଲର୍ ସାଙ୍ଗେ ବ୍ଲାକ୍ର ଆଞ୍ଚଲ, ତାର ମାନେ ଯେନ୍ଟା କି ଉନ୍ନି କହେସୁଁ ଆମେ, ବହୁତ ସୁନ୍ଦର। ଏଟାର ରେଟ୍ ହଉଛେ 4400। 4400। ସପ୍ଟା ଡିଜାଇନ୍ ଅଛେ, ଦେଖିପାରୁଥିବେ, ରେଡ୍ କଲର୍। ଏଇଟା ପ୍ୟାଣ୍ଟଟା କେନ୍ତା ରହେବା? ରେଡ୍ କଲର୍ ରହେବା ପ୍ୟାଣ୍ଟ ବି। ବହୁତ ସୁନ୍ଦର। ଏଟା ରାମା ଗ୍ରୀନ୍ରେ ଆସବା। ରାମା ଗ୍ରୀନ୍, ଏଇଟା ଯେନ୍ଟା କି କଲର୍ଟା ବହୁତ ପସନ୍ଦ କରସନ୍ ସମସ୍ତେ। ତାର ସାଙ୍ଗେ ବ୍ଲାକ୍ ପ୍ୟାଣ୍ଟ, ବ୍ଲାକ୍ ପ୍ୟାଣ୍ଟ ସାଙ୍ଗେ ଏଇଟା ଦେଖିପାରୁଥିବେ ବ୍ଲାକ୍ରେ। ତାର ରେଟ୍ ହଉଛେ 4000 ଟଙ୍କା। ବହୁତ ସୁନ୍ଦର। ଏଟା sky colour, black colour. Sky ବ୍ଲାକ୍ରେ ମ୍ୟାଚିଂ ଅଛେ, ତ ତାର ବ୍ଲାକ୍ ଥିବା ପ୍ୟାଣ୍ଟ, I think black ଅଛେ ପ୍ୟାଣ୍ଟ। ଆଉ ତାର 4100 ଟଙ୍କା। 4100 ଟଙ୍କା। ଆଉ ଏଇଟା ତ ବହୁତ ମଲ୍ଟି କଲର୍ରେ ଅଛେ, ବାକି ସପ୍ଟାରେ ଅଛେ। ତାର ଶାଢ଼ୀଟେ ବି ଆଏସି ଏନ୍ତା ଲାଗୁଛେ, ଉତ୍କଳ ଲକ୍ଷ୍ମୀ। ଏଟାର ରେଟ୍ ହଉଛେ 4000 ଟଙ୍କା। 4000 ଟଙ୍କା ପଡ଼ବା। ଏଇଟା ବି ବହୁତ ସୁନ୍ଦର ଲାଗୁଛେ। ଏଟା ସପ୍ଟାରେ ଆସବା। ବହୁତ ସୁନ୍ଦର ସୁନ୍ଦର ଡ୍ରେସ୍ ପିସ୍ ମାନେ ଅଛେ। ତ ବଢ଼ିଆ ବଢ଼ିଆ କ୍ୱାଲିଟିର ଅନା ହେଇଛେ। ସମ୍ବଲପୁରୀ ଡେ ଲାଗି ବହୁତ ସୁନ୍ଦର ସୁନ୍ଦର ଅନା ହେଇଛେ, ତ ଆପଣ ଏଟା ବି 4000 ଆସିଯିବା। ଏଟା ପିଆଜ କଲର୍ରେ କହିପାରମା ଆମେ। ଏଟା 4300, ପିଆଜ କଲର୍ରେ। 4300 ନା? ବହୁତ ସୁନ୍ଦର। ତ ଇନ ଦେଖାମା ଏବେ ଆମେ, ଟିକେ ଆଗକେ ଆସିଯୁଁ। ଦେଖିପାରୁଥିବେ ଏଇଟା। ଗାଢ଼ା ବ୍ଲୁରେ ଆସବା। ଟେରାକୋଟା ଡିଜାଇନ୍, ବ୍ଲୁ କଲର୍, ବହୁତ ବଢ଼ିଆ ସୁନ୍ଦର। ରେଡ୍ କଲର୍ ଯେନ୍ଟା କି ଉନ୍ନି ଆସବା। ଏଟା ବି 4000 ଟଙ୍କା। ଏଟା ସପ୍ଟା ଡିଜାଇନ୍ ଆସବା। ମଠା କଲର୍ରେ ବଢ଼ିଆ ଲାଗୁଛେ। ଏଟା 4200 ଟଙ୍କା। ପ୍ୟାଣ୍ଟଟା ବି ମଠା କଲର୍ରେ ଆସବା ଟୋଟାଲ୍, ଦେଖିପାରୁଥିବେ। 4000 ପଡ଼ବା ନା? ଇ କଲର୍ଟା ବହୁତ ସୁନ୍ଦର ଲାଗ୍ସି। 4200। 4200। ବହୁତ ସୁନ୍ଦର କଲେକ୍ସନ୍। ଏଟା ଅଲଗା କଲର୍ ଦେଖା ହେଇଥିଲା, ଏଟା ଗୁଟେ ଅଲଗା କଲର୍। ତ ଆପଣମାନେ କାଁ କରବେ, ଗୁଟେ ଗୁଟେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, ଭିଡ଼ିଓକେ ସେୟାର କରିଦଉନ୍। ଆଉ ଅତାବିରାରୁ ଦେଖୁଛନ୍ ବୋଲେ ଜରୁର କମେଣ୍ଟ କରବେ। ଏଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ବଢ଼ିଆ ଅଛେ ନା? ଏଟା ଅଫିସିଆଲରେ ଅଛେ, ଦେଖିପାରୁଥିବେ, ଅଫିସ ଫଫିସ ଯିବାର୍ ଲାଗି ବହୁତ ସୁନ୍ଦର ଅଛେ। ଏଟା ମେହେନ୍ଦି କଲର୍ର ଯେନ୍ଟା କି ଉନ୍ନି ଅଛେ, ୟେଲୋ ମିକ୍ସ ଅଛେ। ୟେଲୋ ଆର୍ ମେହେନ୍ଦି ମ୍ୟାଚିଂ। ମିକ୍ସ ଅଛେ। ଏଟାର ରେଟ୍ ହଉଛେ 4000 ଟଙ୍କା। 4000 ଟଙ୍କା। ଇଟା ଦେଖିପାରୁଥିବେ, ହ୍ୱାଇଟ୍ ସାଙ୍ଗେ ଗ୍ରୀନ୍ ବଢ଼ିଆ ଲାଗୁଛେ, ତାର ସାଙ୍ଗେ ଗ୍ରେ ବି ମିକ୍ସ ଅଛେ। ଗ୍ରେ କଲର୍ ଇଟା ଅଛେ, ଗ୍ରେ କଲର୍ ବଢ଼ିଆ ଲାଗୁଛେ। 4200 ଟଙ୍କା। ବ୍ଲାକ୍ କଲର୍, ଆଉ ଇଟା ପ୍ୟାଣ୍ଟଟା ବି ବ୍ଲାକ୍ ଆସବା, ତାର ସାଙ୍ଗେ ଉନ୍ନି ସାଙ୍ଗେ ବ୍ଲାକ୍ ମ୍ୟାଚିଂ ଅଛେ। ଇଟା ବି ପିଙ୍କ କଲର୍‌ରେ ବ୍ଲାକ୍ କମ୍ବିନେସନ୍। ଇଟା କେତେ ପଡ଼ବା ଆଜ୍ଞା? ଇଟା 4300 ଆସବା। 4300 ନା, ସୁନ୍ଦର। ଉନ୍ନିଟା ଏନ୍ତା ରହେବା, ପ୍ୟାଣ୍ଟ ବ୍ଲାକ୍ ଅଛେ। ଇଟା ଗୁଟେ ଅଲଗା କଲର୍ ଦେଖା ହେଇଥିଲା। ୟେଲୋ କଲର୍‌ରେ ଆସବା ଇଟା। ୟେଲୋରେ ନା, ବହୁତ ସୁନ୍ଦର। ଇଟା 4200। 4200, ବହୁତ ସୁନ୍ଦର। ଇଟା ସପ୍ଟା ପ୍ୟାଟର୍ନ ମିଲନ। ମିଲନ ଉପରେ ନା, ବହୁତ ସୁନ୍ଦର। ଦେଖିପାରୁଥିବେ ଇଟା। ଇଟା 4600। ମେହେନ୍ଦି କଲର୍ ନା ଇଟା? ମେହେନ୍ଦି କଲର୍, ରେଡ୍ କଲର୍‌ରେ ଆସବା ଓଢ଼ନି। ରେଡ୍ କମ୍ବିନେସନ୍ ଅଛେ। ଇଟାର ପ୍ୟାଣ୍ଟ ଆସବା ରେଡ୍ କଲର୍। ରେଡ୍ କଲର୍ ନା? ଇଟା ଡ୍ରେସ୍ ସିଲେଇ ନେଲେ ବଢ଼ିଆ ଦିଶବା। ସେମ୍ ଡିଜାଇନ୍ ହେ ଇଟା, କଲର୍ ଖାଲି ଚେଞ୍ଜ ଅଛେ ନା, କଲର୍ ଅପସନ୍ ଅଛେ, ସେମ୍ ଡିଜାଇନ୍ ହେ, ଦେଖିପାରୁଥିବେ। ଏବେ ଟେରାକୋଟାରେ ଅଛେ। ଉତ୍କଳ ଲକ୍ଷ୍ମୀର ଗୋଟେ କଲର୍ ଅପସନ୍। ଉତ୍କଳ ଲକ୍ଷ୍ମୀରେ ଏଇ କଲର୍ ଗୁଟେ ଆସିଛି। ଓହୋ, ଯେନ୍ଟା କି ଆମେ ଦେଖିଥିଲା ସେଟା ୟେଲୋ ସାଙ୍ଗେ, ଏଟା ପିଙ୍କ କଲର୍ ଦେଖିପାରୁଥିବେ, ପିଙ୍କ ବ୍ଲୁ, ବଢ଼ିଆ। ଏଟା 4200। ବହୁତ ସୁନ୍ଦର ଲାଗୁଛେ। ଏଟା ଗୋଟେ ବାନ୍ଧ ଉପରେ ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ବାନ୍ଧ ଉପରେ ନା, ବଢ଼ିଆ। ବାନ୍ଧ ଉପରେ ବି ବହୁତ ବଢ଼ିଆ ଲାଗ୍ସି। ୟେଲୋ କଲର୍‌ରେ। ଏଟା ପ୍ରିମିୟମ୍ ପୁରା ମସ୍ତ ଲାଗ୍ସି। ଆଉ ଏଇ ରାମା ଗ୍ରୀନ୍ କଲର୍ ତ ବହୁତ ଚଲୁଛେ। ଏଟା ଦୁପଟ୍ଟାଟା ଟିକେ ଦେଖମା। ଦୁପଟ୍ଟାଟା ଦେଖ ତ, ବହୁତ ବଢ଼ିଆ ଅଛେ। ଆର୍ କାମ କେନ୍ତା ହେଇଛେ, ଏଇଟା କାମ ହେଇଛେ, ଦେଖ। ଜାଲି କାମ ହେଇଛେ। ବହୁତ ବଢ଼ିଆ ଲାଗୁଛେ। ଏଟା 4300। 4300। ପର୍ପଲ୍ କଲର୍‌ରେ। ପର୍ପଲ୍ କଲର୍‌ରେ ବି ଡ୍ରେସ୍ ମାନେ ବହୁତ ସୁନ୍ଦର ଲାଗ୍ସି, ପିନ୍ଧଲା ପରେ ଆଉ ଟିକେ ବଢ଼ିଆ ଲାଗ୍ସି। ତ ଆପଣମାନେ ବି ଦେଖୁନ୍, ଏଟା ସମ୍ବଲପୁରୀ ଡେ ଲାଗି ସ୍ପେଶାଲ୍ ଦେଖାଯାଉଛି ଆପଣମାନଙ୍କୁ। ତ ଲୋକାଲ୍ ନୁ ଯେତେ ଦେଖୁଛନ୍ ବରଗଡ଼ ଏରିଆରୁ, ତ ଆପଣମାନେ ଭିଜିଟ୍ କରୁନ୍ ଜେଡି ସମ୍ବଲପୁରୀ ବସ୍ତ୍ରାଳୟ, ହନୁମାନ ମନ୍ଦିର ଯେନ୍ ପାଖେ ଲାଗିକିନା ଅଛେ, ସିଢ଼ିରେ ପୁରା ଯିବେ ଆପଣମାନେ, ତ ତାଙ୍କର ସପ୍ ଅଛେ। ଆଉ ଯଦି ନାଇଁ ଜାନି ବେଲେ, ଲୋକେସନ୍ ଜାନି ନାଇଁ ପାରେ ବେଲେ ଫୋନ୍ କରବେ। ଫୋନ୍ କଲ୍ କଲେ ସ୍କ୍ରିନ୍‌ରେ ନମ୍ବର ଦିଆଯାଇଛି। ଆଜ୍ଞା, ଆପଣଙ୍କୁ ରିସିଭ୍ 4000 ରେଟ୍ ଆସବା ଏଇଟା। 4000 ଟଙ୍କା ପଡ଼ବା ନା? ଠିକ୍। ତ ଆପଣମାନେ ମୋର୍ ପେଜ୍, ଫେସବୁକ୍ ପେଜ୍‌କେ ଯାଇକରି ଲୋକନାଥ ବ୍ଲଗ୍ସରେ ବି ଆପଣମାନେ ଦେଖିପାରବେ, ଯେନ୍ଟାକି ସେନୁ ଆପଣମାନେ ବହୁତ ସାରା ଥାନ୍ କପଡ଼ା ଦେଖା ହେଇଛେ, ଡ୍ରେସ୍ ପିସ୍ ମାନେ ବି ଦେଖା ହେଇଛେ। ତ ଆସୁନ୍ ଜେଡି କମ୍ୟୁନିକେସନ୍, ଜେଡି ସମ୍ବଲପୁରୀ ବସ୍ତ୍ରାଳୟ। ଜେଡି ସମ୍ବଲପୁରୀ ବସ୍ତ୍ରାଳୟ, ଅତାବିରା ହନୁମାନ ମନ୍ଦିର ପାଖେ, ବହି ଦୁକାନ ଉପରେ। ଜେଡି କମ୍ପ୍ୟୁଟର ବୋଲେ। ଏଇଟା କେତେ ପଡ଼ବା କହିଲେ, ଏଇଟା? ଏଟାର ରେଟ୍ ଆସବା ଆପଣଙ୍କର 4000 ଜାଗା ଆସିଯିବା ଭାଇ। 4000 ନା? 4000 ମିଲିଯିବା ଏଇଟା। ଦେଖିପାରୁଥିବେ, ବହୁତ ସୁନ୍ଦର ଡିଜାଇନ୍ ହେଇଛେ। ତାପରେ ଶାଢ଼ୀ ମାନେ ଟିକେ ଦେଖିଦେମା ଆମେ, କମ୍ ରେଟ୍‌ର ଶାଢ଼ୀ ମାନେ। ଯୁଡ଼ି ଯୁଡ଼ି ସବୁ ଅଛେ। ସବୁ ଯୁଡ଼ା? ସବୁ ଯୁଡ଼ା ଅଛେ। ଯୁଡ଼ାରେ ଦେଖିପାରୁଥିବେ, ଗୁଟେ ଗୁଟେ ଆମେ ଦେଖେଇ ଦଉଛୁଁ ଆପଣମାନଙ୍କୁ। ଇଟା କେତେ ପଡ଼ବା ସିଙ୍ଗଲ ବର୍ଡର? ଇଟା 3700। 3000 700। 700। 3700ରେ ଦେଖିପାରୁଥିବେ କେନ୍ତା କଲେକ୍ସନ୍ ଅଛେ, ବହୁତ ସୁନ୍ଦର କଲେକ୍ସନ୍। ଯୁଡ଼ି ଏଇଟା। ଯୁଡ଼ି ନା? ବହୁତ ସୁନ୍ଦର। ଗୁଟେ ଗୁଟେ ଦେଖ। ଯୁଡ଼ି ବେଲେ ଗୁଟେ ଦେଖାବେ ଖାଲି। ହଁ। ତ ଏଇଟା ଦେଖିପାରୁଥିବେ, ଏଇଟା ତ ବ୍ଲାକ୍ କହି ନାଇଁ ପାରୁ ଆମେ। Coffee colour. Coffee colour. Coffee ହେ ନା? ସମାନ ରେଟ୍ ଏଇଟା। 3700, 3700ରେ ଏଇଟା ଦେଖିପାରୁଥିବେ, ସୁନ୍ଦର କଲେକ୍ସନ୍। ଯେନ୍ଟା ବି ଯୁଡ଼ା ମିଲିଯିବା ନା? ହଁ। ତ ନୂଆଖାଇରେ ଆସୁଛେ, ନୂଆଖାଇ ଲାଗି ବି ଆପଣମାନେ ନେଇପାରବେ। ରେଟ୍‌ର ଏଛେନ୍ ଟିକେ ଡାଉନ୍ ଅଛେ ନା, ସେଥିର୍ଲାଗି ମୁଇଁ କହୁଛେଁ। ଏଇଟା ଦେଖିପାରୁଥିବେ, ବହୁତ ମଲ୍ଟି କଲର୍‌ରେ। ତ ଶାଢ଼ୀ ତ ବହୁତ ଅଛେ, ଯଦି ଆପଣମାନେ ଆସବେ ବେଲେ ଏଛେନି ଶାଢ଼ୀର ରେଟ୍ ଟିକେ ଟିକେ ସବୁଥିରେ କମିଛେ, କାଣା କରି ଅଫ୍ ସିଜନ୍‌ରେ, ଅଫ୍ ସିଜନ୍‌ରେ। ABCDରେ ଗୋଟେ ଅଛି। ହଁ, ଆଲଫାବେଟ୍‌ରେ ଅଛେ, ଦେଖିପାରୁଥିବେ ଏଇଟା। କଲର୍ସ ଅଛି। ABCDରେ ସମ୍ବଲପୁରୀ, ବହୁତ ସୁନ୍ଦର। ତାପରେ ଡ୍ରେସ୍ ଗୁଡ଼ା ବି ଦେଖମା। ତାପରେ ଡ୍ରେସ୍ ମାନେ ବି ଦେଖମା, ଶାଢ଼ୀ ମାନେ ତ ଅଛେ, ଆପଣମାନେ ଆସଲେ ଇନୁ ଭିଜିଟ୍ କରି କରି ଦେଖବେ। ଏଟା ତ ସ୍ୱସ୍ତିକ। ଏଟା ସବୁ 4000, 3700 ଏନ୍ତା ସବୁ ପଡ଼ବା ନା ସବୁ? ହଁ, ହଁ। ସ୍ୱାସ୍ତିକ ଡିଜାଇନରେ ଦେଖୁନ୍, ବହୁତ ସାରା ଖୁଜସନ୍, ସ୍ୱାସ୍ତିକରେ ବି ମିଲିଯିବା। ତାର ଆଞ୍ଚଲ ବି ସ୍ୱସ୍ତିକ ରହେବା? ସ୍ୱସ୍ତିକରେ ଅଛି। ସ୍ୱସ୍ତିକରେ। ହଁ, ଦେଖିପାରୁଥିବେ, ଆଞ୍ଚଲ ବି ସ୍ୱସ୍ତିକ। ଏଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସିଯିବା। କେତେ ପଡ଼ବା ଏଟା? ଏଟା ଆସବା 3700। 3700। ବଢ଼ିଆ, 3700ରେ ଆପଣଙ୍କୁ ମିଳିଯିବା। ତ ଡ୍ରେସ୍ ମାନେ କେନ୍ଟା ଦେଖାମି କହୁଥିଲେ ମ୍ୟାଡ଼ାମ୍, ଟିକେ ଦେଖେଇଦେବେ? ଲଙ୍ଗ ଗାଉନ୍ ଦେଖିପାରୁଥିବେ, ଏଟା କେତେ ପଡ଼ବା? ଏଟା 1750 ପଡ଼ବା। 1750 ପଡ଼ବା ଆପଣମାନଙ୍କୁ। ଏଟା 42 ସାଇଜ୍ର। ସାଇଜ୍ ସବୁ ଟାଇପ୍ର ମିଲିଯାଏସି? ସବୁ ଟାଇପ୍ର ସାଇଜ୍ ମିଲିଯାଏସି। ଏଟା ଏଟା ଉତ୍କଳ ଲକ୍ଷ୍ମୀର କପଡ଼ା ଏକା? ଉତ୍କଳ ଲକ୍ଷ୍ମୀର କପଡ଼ା। 1750 ପଡ଼ବା। ଆଚ୍ଛା। ଏଟା ସବୁ ମାଛ ବର୍ଡର ଅଛେ ନା, ବର୍ଡର ଲଗା ହେଇଛେ? ବର୍ଡର ଅଛେ। 1750ରେ ଆପଣମାନେ ପାଇଯିବେ। ଏଟା ଅଶ୍ୱିନୀ ମିଡିଲରେ ଅଛେ, ଦେଖିବେ। ଅଶ୍ୱିନୀ ଅଛେ। ତାର ଗ୍ରେ ବ୍ଲାକ୍ କମ୍ବିନେସନରେ ଅଛେ। ଉପର କରୁନ୍, ଟିକେ ଉପର କରୁନ୍। ବହୁତ ସୁନ୍ଦର। ହ୍ୟାଣ୍ଡରେ ବି ମାଛ ଧଡ଼ି ଲାଗିଛେ, ଦେଖିଥିବ ହ୍ୟାଣ୍ଡରେ। ମାଛ ଧଡ଼ି ଲାଗିଛେ। ବହୁତ ସୁନ୍ଦର। ତାର ଡିଜାଇନ ମାନେ ବହୁତ ସୁନ୍ଦର ଅଛେ, ଦେଖିପାରୁଥିବେ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ। ଏଟା ଦେଖୁନ୍, ବୁଟି କପଡ଼ାରେ ଅଛେ। ହଁ, ଉପର କରୁନ୍ ଟିକେ, ଉପର କରୁନ୍। ବଢ଼ିଆ, ଠିକ୍। ବୁଟି କପଡ଼ା ଲାଗିଛେ, ପ୍ଲସ୍ ମାଛ ଧଡ଼ି ଲାଗିଛେ, ପ୍ଲସ୍ ମିଡିଲରେ ଗୁଟେ ଅଲଗା ସମ୍ବଲପୁରୀ, ଯେନ୍ଟା କି ହ୍ୟାଣ୍ଡଲୁମ୍ର ଦିଆ ହେଇଛେ। ଏଟା ସବୁ ଗାଉନ୍ ମାନେ 1750 ପଡୁଛେ। ସବୁ ଗାଉନ୍ ମାନେ 1750 ପଡ଼ବା। କୁର୍ତ୍ତି ମାନେ କେତେ ପଡୁଛେ? କୁର୍ତ୍ତି ଦେଖାଅ। କୁର୍ତ୍ତି ଅଛେ ନା? କୁର୍ତ୍ତି ଦେଖାମା। ଏଟା ଦେଖୁନ୍, ସପ୍ତା ପଡ଼ିଛେ ମେହେନ୍ଦିରେ। ବହୁତ ସୁନ୍ଦର। ବହୁତ ବଢ଼ିଆ। ରେଡ୍ କଲର୍ କମ୍ବିନେସନରେ କେନ୍ତା ଲାଗୁଛେ ଦେଖିପାରୁଥିବେ। Purple colour. Purple colour mix ଅଛେ ଏଥିରେ। ବହୁତ ସୁନ୍ଦର। ପିନ୍ଧବେ ବେଲେ ଆଉ ଗର୍ଜିୟସ୍ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା। ତ ଲୋକେସନ୍ ଆଉ ଥରେ ମୁଇଁ କହିଦେସି ଆପଣମାନଙ୍କୁ, ଯେନ୍ଟାକି ଅତାବିରା ଆସବେ, ହନୁମାନ ମନ୍ଦିର ଅଛେ, ହନୁମାନ ମନ୍ଦିର ଗଭର୍ନମେଣ୍ଟ ହସ୍ପିଟାଲ ପାଖେ ତାଙ୍କର ସପ୍ ଅଛେ, ଜେଡି ସମ୍ବଲପୁରୀ ବସ୍ତ୍ରାଳୟ। ଏଟା ଦେଖୁନ୍, ଗ୍ରେ କଲର୍, ଗ୍ରେ ସାଙ୍ଗେ ଏଟା ଆମର ସ୍କାଏ କଲର୍। ସ୍କାଏ ତ ନାଇଁ, ବ୍ଲୁ କହେମା ଏଟା, ନେଭି ବ୍ଲୁ କହେମା ଏଟା। ବଢ଼ିଆ। ଦେଖି ତ, ସପ୍ଟା ଡିଜାଇନରେ ବନା ହେଇଛେ ଏଟା। ଏଟା କୁର୍ତ୍ତି ହେ କି ଗାଉନ୍ ହେ? ଗାଉନ୍ ମାନେ। ଗାଉନ୍ ହେ ନା? ସପ୍ଟା ବନା ହେଇଛେ। ବହୁତ ସୁନ୍ଦର। ଏଟାର ପ୍ରାଇସ୍ ଆସବା 1200। 1200। 1200 ପଡ଼ବା ଏଇ ଗାଉନଟା। ଦେଖୁନ୍, ଏଟା 1200 ପଡ଼ବା। 1200 ନା? 1200 ପଡ଼ବା। ତ ଏଟା ସବୁ ପିଓର ହ୍ୟାଣ୍ଡଲୁମ୍। ତ ଆପଣମାନେ ପୁରା କମ୍ ଆରାମସେ ଆସୁନ୍, କିଛି ତାର୍ ମାନେ ଝିଞ୍ଝଟ କରବାର୍ ନାଇଁନ। ତ ଆସୁନ୍, ନେଇକରି ଯାଉନ୍। ଏଟା ଦେଖିପାରୁଥିବେ, ବହୁତ ସୁନ୍ଦର ଲାଗୁଛେ। ଏଟା ବି 1250। ଏଟା କମ୍ ଅଛି। କେତେ ଅଛି ନା? ଏଟା 1000 ଜାଗା। 1000 ଟଙ୍କା ପଡ଼ବା। ଏଟା 1000 ଟଙ୍କା ଜାଗା। ଆଚ୍ଛା, ଇ ଡ୍ରେସଟା ଆମକୁ 1000 ଟଙ୍କା ପଡ଼ବା। ଏଟା ବି 1000 ଆସିବ। 1000 ପଡ଼ବା ନା? ତ ଏବେ ଆମେ କୁର୍ତ୍ତି ମାନେ ଟିକେ ଦେଖମା, କୁର୍ତ୍ତି ମାନେ ବି ଟିକେ ଟିକେ ଦେଖିଦେମା। ମନ କର। ଛୋଟ ଛୁଆମାନଙ୍କର ଯେନ୍ଟା କି ଇଟା ଢିଲା ନା କି ସାର୍ଟ ହେ? ନାଇଁ। ଫୁଲ୍ ସାର୍ଟ। ଏଟା ଫୁଲ୍ ସାର୍ଟ, ଏଟା କୁର୍ତ୍ତି। ହଁ, କୁର୍ତ୍ତି ହେ ନା? କୁର୍ତ୍ତି। ଏଟା ଛୋଟ ଛୁଆମାନଙ୍କର କୁର୍ତ୍ତା ଦେଖିପାରୁଥିବେ। ଏଟା ବଏଜ୍ ମାନଙ୍କରଟା ନା? ହଁ। ପିଲାମାନଙ୍କରଟା। ବହୁତ ସୁନ୍ଦର ସୁନ୍ଦର ବନା ହେଇଛେ। ଏଟା ପିସ୍ କେତେ ପଡୁଛେ? 440 ହେବା। 440। ଏଇଟା? ଏଟା ଆସବା 530 ଟଙ୍କା। 530 ଟଙ୍କା ପଡ଼ବା। ତ ସମ୍ବଲପୁରୀ ଡେରେ ନିଜର ଛୁଆମାନକୁ ବି ପିନ୍ଧେଇ ପାରବ ଏଇଟା। ହାଫ୍ ସାର୍ଟ କେତେ ସୁନ୍ଦର ବନା ହେଇଛେ। ଇଆଡ଼େ ଗ୍ରୀନ୍, ଇଆଡ଼େ ଆପଣମାନେ ସପ୍ଟା ଦେଖିପାରୁଥିବେ। ଏଟା କୁର୍ତ୍ତି। ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍। Half shirt. ତ ଏଇଟା ସମ୍ବଲପୁରୀ ଡେ ଲାଗି ସବୁ ଆନିଛ ନି? ହଁ, ସମ୍ବଲପୁରୀ ଡେ। ତ ଆଉଟ୍ ଅଫ୍ ଷ୍ଟକ୍ ହେଇଯିବା, ତ ଆପଣମାନେ ଜଲ୍ଦି ଜଲ୍ଦି ଭିଜିଟ୍ କରୁନ୍। ଏଇଟା କେତେ ବର୍ଷ ଲାଗ୍ବା? 2 ବର୍ଷ? ହଁ, 2 ବର୍ଷ, 3 ବର୍ଷ ଭିତରେ ଲାଗ୍ବା। ବହୁତ ସୁନ୍ଦର ଲାଗୁଛେ, ବହୁତ ପ୍ରିମିୟମ୍ ଲାଗୁଛେ। ସମ୍ବଲପୁରୀ ଏନ୍ତା ଗୁଟେ ଆମର ଜିନିଷ ଏ, ଯେନ୍ଟା କି ସମ୍ବଲପୁରୀ କପଡ଼ା ପିନ୍ଧଲେ ଗୁଟେ ବହୁତ ପିନ୍ଧଲେ ଭଲ୍ ଲାଗ୍ବା। ରିଚ୍ ଲାଗ୍ସି। ବହୁତ ସୁନ୍ଦର। ତ ଆପଣମାନଙ୍କର ଛୁଆମାନଙ୍କୁ ଇଟା ନେବା ଲାଗି, ପିନ୍ଧାବା ଲାଗି ନେଇ ପାରବେ। ତାପରେ ଡ୍ରେସ୍ ମାନେ ଅଛେ ଛୁଆମାନଙ୍କର। ଛୁଆମାନଙ୍କର ଡ୍ରେସ୍ ମାନେ ବି ଅଛେ। ଇଟା 2 ବରଷ, 3 ବରଷ ତକ୍ ଭିତରେ ପିନ୍ଧି ପାରବେ। ଘରେ ଆଉଛେ। ବହୁତ ବଢ଼ିଆ। ତ କଲେକ୍ସନ୍ କେନ୍ତା ଲାଗୁଛେ ଜରୁର ବତାବେ, ଆର୍ କେନ୍ ଏରିଆରୁ ଦେଖୁଛନ୍ ଜରୁର ବତାବେ। ସବସ୍କ୍ରାଇବ୍ ଟେ କରିଦଉନ୍, କାଁ କରି ଭିଡ଼ିଓ ଏନ୍ତା ଡେଲି ଡେଲି ଆସୁଥିବା, ଇ ରିଲେଟେଡ୍ ଭିଡ଼ିଓ ମାନେ, ସମ୍ବଲପୁରୀ ଡ୍ରେସ୍ ହେଲା, କପଡ଼ା ହେଲା ସବୁ। ତ ସବସ୍କ୍ରାଇବ୍ ନାଇଁ କରିବେ ବୋଲେ ଆପଣମାନେ କେନ୍ତା ଜାନବେ? ସବସ୍କ୍ରାଇବ୍ ଟେ କରିଦଉନ୍। ଆଉ ମୁଇଁ ଏନ୍ତା ଆପଣମାନଙ୍କୁ କଲେକ୍ସନ୍ ମାନେ ଦେଖଉଥିମି, ଆପଣମାନେ ଇ ଫାଇଦାରେ ରହିବେ। ଆପଣମାନଙ୍କୁ ଏନ୍ତା ଦେଖବାର୍କେ ମିଲବା। ଏନ୍ତା ଡ୍ରେସ୍ ହେଲା ସମ୍ବଲପୁରୀର, ଖାଲି ଶାଢ଼ୀ ହେଲା, ଡ୍ରେସ୍ ହେଲା, କୁର୍ତ୍ତି ହେଲା, ଛୁଆମାନଙ୍କର ସମ୍ବଲପୁରୀ, ଯେନ୍ଟା ବି ସମ୍ବଲପୁରୀ ଅଲ୍ ଟୋଟାଲ୍ ନେକଲେସ୍ ସବୁ କିଛି ଆପଣମାନେ ପାଇପାରବେ। ତ ଏନ୍ତା ସବୁ କଲେକ୍ସନ୍ ରହେବା। ତ ରଖମା ଏଥିରେ ଭିଡ଼ିଓ। ତ ଆଜିର ଭିଡ଼ିଓ ଏତ୍କିରେ ରଖମା। ଭିଡ଼ିଓ କେନ୍ତା ଲାଗଲା ଜରୁର ବତାବେ। ଆଡ୍ରେସ୍ ଟିକେ। ଆଡ୍ରେସ୍ ଆଉ ଥରେ କହିଦଉଛୁଁ। ଅତାବିରା ଆଉ ଅତାବିରା, ଆଡ୍ରେସଟା ହଉଛେ ଅତାବିରା, ବରଗଡ଼ ଆଉ ସମ୍ବଲପୁରର ମିଡିଲରେ ଅଛେ, ମେନ୍ ରୋଡରେ ଅଛେ। ଆଉ ଏଇଟା ହନୁମାନ ମନ୍ଦିର ପାଖେ ହସ୍ପିଟାଲ। ହସ୍ପିଟାଲ ଆଉ ହନୁମାନ ମନ୍ଦିର ଲାଗିକିରି ସିଢ଼ି ଅଛେ ଉପରକେ ଜେଡି କମ୍ପ୍ୟୁଟର, ଯେଟା ଜେଡି କମ୍ପ୍ୟୁଟର ଅଛେ ସେଟା, ତାର ବାହାରେ ଆମେ ଫେର୍ ସମ୍ବଲପୁରୀର ଗୁଟେ ସପ୍ ଖୋଲିଛୁ ଏଇଟା। ଆଚ୍ଛା। ଯେନ୍ତି ଆପଣ ସବୁ କିସମର ସମ୍ବଲପୁରୀ ଆଇଟମ୍ ପାଇବେ। ଆଉ ତ ନୂଆ ସପ୍ ହେ, ପ୍ରାୟତଃ 6-7 ମାସ ହଉଛେ, ବେଶୀ ନୁହେଁ ହୁଏ। ତ ଆପଣମାନେ ଆସୁନ୍, ବହୁତ ବଢ଼ିଆ କଲେକ୍ସନ୍ ମାନେ ରଖିଛନ୍ ଆଜ୍ଞା। ତ ଆସିକରି ସପିଂ କରି କରି ଯାଉନ୍, କେନ୍ତା ଲାଗଲା ଜରୁର ବତାବେ।